ବୀଭତ୍ସ ହତ୍ୟାକାଣ୍ଡ। ଯୁବକଙ୍କୁ ଗଳାକାଟି ହତ୍ୟା। ବରଗଡ଼ ସହରସ୍ଥିତ ଘୁଲିପାଲି ରାସ୍ତାରେ ବୀଭତ୍ସ ହତ୍ୟାକାଣ୍ଡ ଘଟିଛି। ଯୁବକଙ୍କ ଗଳା କାଟିବା ପରେ ରାସ୍ତା ଉପରେ ଫିଙ୍ଗି ଦେଇଥିବା ପରିବାର ଲୋକେ ଅଭିଯୋଗ କରିଛନ୍ତି। ଘଟଣାସ୍ଥଳକୁ ଟାଉନ ପୋଲିସ ପହଞ୍ଚିଥିବା ବେଳେ ମୃତ ଯୁବକ ବରଗଡ଼ ସହରର ଘୁଲିପାଲିର ଚନ୍ଦନ ରାଉତ ବୋଲି ଜଣାପଡ଼ିଛି। ଘଟଣାସ୍ଥଳରେ ବରଗଡ଼ ଟାଉନ ପୋଲିସ ତଦନ୍ତ ଆରମ୍ଭ କରିଛି। ନିଶାଦ୍ରବ୍ୟ କାରବାର ପାଇଁ ହତ୍ୟାକାଣ୍ଡ ହୋଇଥିବା ମୃତକଙ୍କ ମା କହିଛନ୍ତି। ହତ୍ୟାକାଣ୍ଡରେ ସାମିଲ ଥିବା ସନ୍ଦେହରେ ଚାରି ଜଣ ଯୁବକଙ୍କୁ ପୋଲିସ ଅଟକ ରଖିଥିବା ସୂଚନା ମିଳିଛି। ଆପଣ୍ ନାଁଟା କହୁନ୍। ମୋର୍ ନାଁ ଶରତ କୁମାର ରାଉତ ଆଜ୍ଞା। କେନ୍ ପଡ଼ା ବାସିନ୍ଦା? ମୁଇଁ ବାନ୍ଦୁଟିକରା, ୱାର୍ଡ ନମ୍ବର 18ର। କାଣା ଘଟଣା ହେଇଛେ ଆଜ୍ଞା? ଇଟା ଇଟା ତାର୍ ମାନେ ମର୍ଡର ଏ ବୋଲିକରି ମୁଇଁ ଯାହା ଦେଖିଲି। ପହଲା କାଣା ଖବର ପାଇଲେ? ପହଲା ଖବର ପାଇଲି ଯେ ତମର୍ ପିଲାକେ ଝଗଡ଼ା ଝାଣ୍ଟି ହେଇଛନ୍ ବୋଲିକରି ଖବରଟା ମୁଇଁ ପାଇଲି। ତାର୍ ପରେ ଇଟା ରାତିର୍ 3 ବଜେ। ହଁ। ତ ତାର୍ ପରେ ଆମେ ଯେତେବେଲେ ଆସିକରି ଦେଖଲୁ ଆଜ୍ଞା, ତ ତାର୍ ବେଙ୍କଟା କଟା ହେଇଛେ, ବ୍ଲଡ୍ ପଡ଼ିଛେ ସବୁଆଡ଼େ। ଆରୁ ଇଟା ଆମକୁ ପୁରା ତାର୍ ମାନେ ସନ୍ଦେହ ନାଇଁ, ପୁରା କନଫର୍ମ ଆମେ ଯେ ଇଟାକେ ପିଲାମାନେ କିଛି ଜଣେକର୍ କାମ୍ ନାଇଁସେ, ଇଟା ଦୁଇ ଚାରିଟା ପିଲା ମିଶିକରି ଇଟାକେ ମର୍ଡର କରିଛନ୍। ଆର୍ ଇତାର୍ ଦେଖଲୁ ଯେ ବେଙ୍କ କଟା ହେଇଛେ, ଆର୍ ବ୍ଲଡ୍ ସବୁ ପଡ଼ିଛେ। କାଣା ପିଲା ନାଁ କାଣା କି? ଚନ୍ଦନ କୁମାର ରାଉତ ଆଜ୍ଞା। କେତେ ବୟସ ହେବା? ତାର୍ 25-26 ବରଷ ହେବା। ଆପଣ୍ ପିଲା କାଣା ମଦ ପାଏନ୍ ପିସି? ମଦ ପାଏନ୍ ତ ହେନ୍ତା ପିଇ ଖାଇକରି ଝଗଡ଼ା ଝାଣ୍ଟି ହେବାର୍ କେଭେ ଆମେ ନାଇଁ ଜାନି। ହଁ, କରସି କେତେବେଲେ କେନ୍ତା, ଆରୁ ଏନ୍ତା ସାଙ୍ଗସାଥି ହିସାବେ କରୁଥିବା ହେଲେ ମୋର୍ ଜଣା, ମୋର୍ ତାର୍ ମାନେ ନଲେଜ୍ ବାହାରେ, କେଭେ ହେନ୍ତା ନାଇଁ ଜାନି। କେବେ କାହା ସାଙ୍ଗେ ମାର୍ ପିଟ୍ ହେଇଥିଲା ଆଗରୁ କିଛି? ମାର୍ ପିଟ୍ ତ ହେନ୍ତା ଆମେ ନାଇଁ ଜାନି। ତ ଇହାଦେ କାଣା ସନ୍ଦେହ କରିଛନ୍? ଇହାଦେ ପୁରା ତାହାକେ ତାର୍ ମାନେ ଚାର୍ ପାଞ୍ଚ ଲୋକ୍ ମିଶିକରି ଇଟା ମର୍ଡର କରାହେଇଛେ, ଆର୍ ତାର୍ ବେଙ୍କ କଟା ହେଇଛେ। ଆମେ ଯେତେବେଲେ ଆସିକରି ଦେଖଲୁ, ତ ବେଙ୍କଟା କଟା ହେଇଛେ। ଏଇଟା ଆପଣ ସନ୍ଦେହ କରିଛନ୍? ସନ୍ଦେହ କରୁଛୁ, ଆରୁ କନଫର୍ମ ବି ହଉଁ ଯେ ଇଟାକେ ଚାର୍ ପାଞ୍ଚ ଲୋକ୍ ମିଶିକରି ଇଟା ମାରିଛୁ। ଦାବି କାଣା କରୁଛ? ଦାବି ଇଟା କରାଯାଉଛି ଆଜ୍ଞା, ଯେ ମୋର୍ ପୁଅ ଯେନ୍ତା ତାର୍ ମାନେ ତଡ଼ପି ତଡ଼ପି ମରିଛେ, ଆର୍ ତାହାକେ ନ୍ୟାୟ ଦିଆଯାଉ, ଯେନ୍ତା କି ଆମର୍ ଇ ପଡ଼ା ଆର୍ କେନ୍ସି କାହାରିର୍ ଛୁଆକେ ଏନ୍ତା ତାର୍ ମାନେ ନିର୍ମମ ଭାବେ ହତ୍ୟା ନାଇଁ କରୁ। ବୋଇଲେ ଆପଣ କହୁଛନ୍ ଯେ ଦୋଷୀ ତାହାକେ ଧରାଯାଉ ବୋଲେ? ତାହାକେ ତୁରନ୍ତ ଧରାଯାଉ, ସେମାନଙ୍କୁ ଯେନ୍ମାନେ ଦୋଷୀ ହନ୍, ଆର୍ ସେମାନଙ୍କୁ କଠୋରରୁ କଠୋର ସଜା ଦିଆଯାଉ। ମୋର୍ ଏତ୍କି। ନାଁଟା କହୁନ୍। ଗଣେଶରାମ ରାଉତ। ହଁ, କହୁନ୍, କାଣା ଘଟଣା ହେଇଛେ? ଘଟଣାଟା ତାନେ ଆମେ 3ଟାରେ ଖବର ପାଇଲୁ ଯେ ତମର ପିଲାକେ ମାରିକରି ଫିକି ଦେଇଛନ୍। ଆମେ ଆସ୍ଲା ବେଲକୁ ଦେଖଲୁ ଯେ ଘଟଣାଟା ସତ୍ ଏ, ଯାହା ଖବର ପାଇଥିଲୁ। ଆଜ୍ଞା। ଆଉ ଆମର୍ କହବାର୍ ଏଇଟା ଉଦ୍ଦେଶ୍ୟ ଯେ ବାରମ୍ବାର କମ୍ପ୍ଲେନ୍ କଲା ସତ୍ତ୍ୱେ ପୁଲିସକୁ ଯେ ଫୋରୱେ ଛକରେ ଇଟା ମଦ ପାଣି, କରେସ ଟାବଲେଟ୍, ନିଶା ଏସବୁ ହଉଛେ, ପୁଲିସ ନା ମାତ୍ରକୁ ଖାଲି ଆସିକରି ଘୁଁ ଘାଁ କରୁଛେ, କିଛି ନାଇଁ। ସେଇ ପିଲାମାନେ ଇଏ ଅଛନ୍। ଆଉ ଲୁକେ ଇ ରୋଡରୁ ପାର୍ ହବାକେ ବି ଲୁକେ ଡରୁଛନ୍। ବହୁତ ଲୁଟ୍ ତରାଜ, ବହୁତ କଥା, ବହୁତ କିଛି ହଉଛେ। ଆମେ ଚାହୁଁଛୁ, ଆମର ତ ପିଲା ଚାଲିଗଲା, ସେ ତ ଆଉ ଫିରି ନାଇଁ ଆସେ, କିନ୍ତୁ ଆମେ ଯାହା ଚାହୁଁଛୁ ଯେ ଇ ଛକରେ ଇ ନିଶା ପାଣି, ଇ ଗ୍ୟାଦରିଂ ହେବାଟା ବନ୍ଦ କରାଯାଉ ଏବଂ ଯିଏ ଦୋଷୀ ତାର ଉପରେ ଦୃଢ଼ କାର୍ଯ୍ୟାନୁଷ୍ଠାନ ନିଆଯାଉ। ଏତ୍କି ଆମର୍ କହେବାର୍ ଅଛେ। ଆମର୍ ପୁଅ ତ ପଲେଇ ଗଲା, ଆର୍ ତ ସେ ଲୋକକେ ଧରିକିରି ମାରିଦେଲେ ବି ଇଏ ଆର୍ ନାଇଁ ଫିରେ। ତ ବାବୁର କାଣା ନାଁ, କାଣା ବାବୁର ନାଁ? ଚନ୍ଦନ କୁମାର ରାଉତ। କେତେ ବୟସ ହେବା? ହେବା 23, ହଁ, ହେନ୍ତା 25-26 ଭିତରେ ହେବା। ତ ଇହାଦେ ଆପଣ କାଣା ଚାହୁଁଛନ୍? ଆମେ ଚାହୁଁଛୁ ଦୋଷୀକେ ଧରାଯାଉ, ଆଉ ଯେନ୍ ମାନେ ବି ଇଥି ସଂଶ୍ଳିଷ୍ଟ ଅଛନ୍, ସେଇମାନଙ୍କୁ କଠୋର ସେ କଠୋର ଦଣ୍ଡ ଦିଆଯାଉ। ଆଉ ପୁଲିସ ପ୍ରଶାସନକେ ମୁଇଁ ଏତ୍କି ନିବେଦନ କରୁଛେ ଯେ ଇ ଛକରେ କୌଣସି ପ୍ରକାର ନିଶା ପାଣି, ଇ ଯେନ୍ ହଉଛେ, ଗ୍ୟାଦରିଂ ହଉଛନ୍, ଇ ସବୁ ଅସାମାଜିକ କାମ ନା ବନ୍ଦ କରାଯାଉ। କେନ୍ ଛକ ଏଇଟା? ଏଇ ଆମର ବାନ୍ଦୁଟିକରା ଛକ, ଫୋରୱେ ଛକ କହେସନ୍ ଏଇଟା। ଇ ଯେନ୍ ଭାଇ ଯେ ଖରାପ ହେ, କେନ୍ ପଡ଼ାର ବାସିନ୍ଦା ହନ୍? ସେ ତ ୱାର୍ଡ ନମ୍ବର 9, ଇଏ 18ର। କେନ୍ ପଡ଼ା? ବାନ୍ଧୁଟିକରା ଆମର ମେନ୍ ପଡ଼ାଟା, ଯେନ୍ଟା ପୁରୁଣା ବସ୍ତି। ବରଗଡ଼ରୁ ମୁନ୍ନା ସାହୁଙ୍କ ରିପୋର୍ଟ, କୋଶଳ ପ୍ରବାହ।